ହ୍ୟାଲୋ ଭାଇମାନେ, ମୁଇଁ ରିତେଶ ଦାସ, ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ। ତ ଆଜି ଆମେ ଯିମା ଯେନ୍ଟା କି ଆମର ଲଛିପୁରକେ। ତ ସାଇକେଲ ରେଡ଼ି ଅଛେ, ତ ଚାଲ ଯିମା, ବାଟେ ଭେଟ୍ ପଡ଼ମା। ତ ମୁଇଁ ଇଟା ସ୍ୟାଲି ପାଖେ ଯେନ୍ଟା ପଲେଇ ଆନିନ, ଆରୁ ସେ ମୋର୍ ସାଙ୍ଗ ଗୁଟେ ଯେନ୍ ଅଛେ ସ୍ୟାଲିରେ, ତ ବାଲୁପାଲ, ସେଟାକେ ଫୋନ୍ କରିଛେଁ, ସେ ବି ଆଉଥିବା, ତାକର୍ ବାଟେ ଥିବା ଲେକିନ୍ ଛକେ ଛକେ। ତ ଚାଲ ଦେଖମା, ଭିଡ଼ିଓରେ ଜୁଡ଼ି ରହି ତ ବହୁତ ବଢ଼ିଆ ଲାଗ୍ବା। ଆଉ ମନ୍ଦିର୍କେ ବୁଲି ଯିମା ଏଟା ଆଜିକା। ଆଉ ଭଲ୍ ଭଲ୍ ଭିଡ଼ିଓ ମାନେ ବି ଆଇବା ଏଥର। ତ ଚାଲ ଯିମା, ଚାଲ। ତ ଦେଖୁଥିବ, ଏଟା ବାଲୁପାଲ ପଛେ ପଛେ ଆଉଛେ। ଆରୁ ଇହାଦେ ଯିମୁ, ଆର୍ ଗୁଟେ ଫେର୍ ଆଉଛେ। ଦେଖୁଥିବ, ହଲଦିଆ ଆମର୍ ଫଗୁ କଲର୍ ସାର୍ଟ। ତ ଚାଲ ଯିମା, ଚାଲ। ଆମର୍ ବିରି ନିକେ ଗଲେ ତମକୁ ଦେଖେଇଦେମି, ବୋଲେ ମ୍ୟୁଜିକ୍ରେ ଦେଖାମି ଏକା ରେସିଂରେ। ତ ଚାଲ, ଭିଡ଼ିଓରେ ଜୁଡ଼ି ରହ ତ ଭାଇମାନେ, ଆର୍ ଲାଇକ୍, ସେୟାର, ସବସ୍କ୍ରାଇବ୍ ତ କର ପହେଲା। ଚାଲ। ଇଟା ଦେଖୁଥିବ ନଜାରା, ଯେନ୍ଟା କି ଲଛିପୁରର୍ ବ୍ରିଜ୍। ପବନ ମାରୁଛେ, ବହୁତ ବଢ଼ିଆ ଲାଗୁଛେ ନାକି। ଆର୍ ହେଟା ଦେଖୁଥିବ, ହେଟା ଯେନ୍ତା ମନ୍ଦିର୍ ଅଛେ ହେନୁ। ତ ହେନକେ ଯିମା ଇହାଦେ। ଚାଲ, ଭିଡ଼ିଓରେ ଜୁଡ଼ି ରହିଥ, ଯିମା ଚାଲ। ଆଉ ଦେଖୁଥିବ, ଏଟା ଆମେ ଲଛିପୁର ପଲେଇ ଆଇନୁ ମନ୍ଦିର୍କେ ଆମର୍, ଯେନ୍ଟା କି ଟିକେ ଛିନା ହେଇଛନ୍ ଲାଗୁଛେ ଆଜିକା। ତ ଚାଲ, ବୁଲେଇ ବୁଲେଇ ଦେଖଉଛେଁ ତମକୁ। ଏଇଟା ଯେନ୍ଟା ଦେଖୁଛ, ଏଇଟା ହଉଛେ କଲ୍ୟାଣ ମଣ୍ଡପ, ଯେନ୍ଟା କି ଯଦି ଭୁଜି ଭୁଜା କରବ ବେଲେ ଆଏବ ଏନ୍କେ। ବେଲେ ଯଦି କାଣା ଏକ୍ସିଆ ଫେକ୍ସିଆ କାଣା କାଣା କରସନ୍ ଇନୁ ବରୁ ବୁରା, ତ ହେଟା କଲେ ବି ଆଏବ ଏନ୍କେ। ବହୁତ ବଢ଼ିଆ ଲାଗ୍ସି, ଲେକିନ୍ ପୁରା ହେନୁ ବ୍ରିଜ୍ର ନଜାରା ବି ଦିଶୁଥିସି ଏନ୍କେ। ତ ଚାଲ, ତମକୁ ମୁଁ ଟିକେ ଭଲସେ ଦେଖଉଛେଁ। ଚାଲ। ତ ଆମେ ଏଇଟା ଚପଲ ଚୁପଲା ଥୁଇକିରି ଡାଇରେକ୍ଟ ହାଡ଼େ ଯିମୁ। ତ ଚାଲ। ଏଟା ହଉଛନ୍ ବାବା। ନା ଭିଉ ଦିଶୁଛେ ଖାଲି ଦେଖ ଏଟା ହାଡ଼େ। ହେନ୍ତା ବ୍ରିଜ୍ର ବି ଆଉଛେ ପୁରା ସେଟା। ହାଡ଼ୁ ହେଟା ଯେନ୍ଟା ଯାଇଥିନୁ ଆମେ। ଆର୍ ହେଟା ହଉଛେ ମନ୍ଦିର୍। ଏଇଟା ଇମାନେ ଇନକେ ବହୁତ ଥର, ମୁଇଁ ବି ଦୁଇ ତିନି ଥର ଆଇଲିନ ଇନକେ, ଯେନ୍ଟା କି ଆମର୍ କରସନ୍ ନା ଆମର୍ ଇନୁ ଏକ୍ସା ଏକ୍ସି, ତ ଇନକେ ଆଇଲିନ ମୁଇଁ ବି। ଆମର୍ ହେନୁ ଏକା 7 କିଲୋମିଟର ଆଡ଼େ ହେବା ଇନକେ। ତ ଭଲ୍ ଲାଗ୍ସି ଲେକିନ୍। ଆରୁ ହେ ନଦୀକେ ବି ଯିମା ଇହାଦେ। ଟିକେ ଆମେ ବଏସୁଁ ଇନୁ, ଦେଖୁଥିବ ଏଟା। ବଏସୁଁ, ତ ତାପରେ ଯିମା। ତ ଇଟା ଯେନ୍ଟା ଦେଖୁଛ ବାଲକୁପାଲକେ, ଇ ହଉଛେ ଆମର୍ ହାଇସ୍କୁଲ ବେଲେ ଆମର୍ କ୍ଲାସମେଟ୍ ଏକା। ଆରୁ ପୁରନ୍ ପୁରୁଣା ଯେନ୍ଟା କି ଦେଖିଥିବ ତମେ ମାନେ, ଆମର୍ କ୍ଲାସମେଟ୍ ମାନେ। ତ ଇହାଦେ ମାନେ ଗୁଟେ ଯାଉଛନ୍, ଇଏ ଆଉଛେ ଲଛିପୁର, ଆର୍ ସେ ପୁରନ୍ ଯାଉଛେ ଗଜବନ୍ଦ, ଆର୍ ମୁଇଁ ଯାଉଛେ ବାଉଁଶିନୀ। ତ ବଢ଼ିଆ ନାଇଁ ଲାଗ୍ବାରେ ଭାଇ, କାଁ ହେଲା ବେଲେ ଆମର୍ ହାଇସ୍କୁଲରେ ଯେନ୍ ମଜା ମାନେ କରିଥିନୁ ଯେ ଇହାଦେ ଆର୍ କିଛି ନାଇଁ ପାଉଁ। ସେତେବେଲେ ଯେନ୍ତା ହେଲେ ବି କିଛି ନାଇଁ ଲାଗୁଥାଏ, ଇହାଦେ ଯେ ମାଡ଼ି ମାଡ଼ି ସାଇକଲ୍ ଯିବ ପୁରା 18 କିଲୋମିଟର ବେଲେ ବହୁତ ବାଧି ଯାଉଛେ। ଏଟା ବସିଛିଁ ଇହାଦେ ଟିକେ ସୁର୍ ଲାଗୁଛେ ସବୁ। ଯେନ୍ଟା ମୋର୍ ଗୁଟେ ସ୍କାଉଟ୍ ବେଲର୍ ଗୁଟେ ଭିଡ଼ିଓଟେ ଅଛେ ନ, ସେଟା ଯଦି ଦେଖିଥିବା ବେଲେ ତ ନାଇଁ କହନ। ତ ଚାଲ ଦେଖମା ଆଗକେ ଆଗକେ ଫେର୍। ଆର୍ ଗୁଟେ ଯିବାର୍ ଅଛେ ବି ଗୁଟେ ବହୁତ ଜାଗା ଆଡ଼େ ବୁଲି ବୁଲା ଯିମା। ଏନ୍ତା ସପୋର୍ଟ ଖାଲି ଦଉଥିବ ଖାଲି। ଏଟା କାଣା କହେମି? ଚାଲ, ଗଲା ବେଲେ ଫେର୍ ଦେଖାମି ତମକୁ ମାଙ୍କୁ ବୁଲି ବୁଲି। ଚାଲ। ମନ୍ଦିର୍ ଦେଖ ଏଟା, ଭିତରକେ ତ ନାଇଁ ଯାଉନ ଆରୁ। ତ ଦେଖ ଏଟା, ଇଟା ହଉଛନ୍ ବଜରଙ୍ଗ ବଲି। ଚାଲ ଆଗରୁ ଦେଖେଇ ଦଉଛେଁ। ଏଟା ଦେଖୁଥିବ ଆମର୍ ହିରୋ ବଜରଙ୍ଗ ବଲି ମହାପ୍ରଭୁ। ଚାଲ ଟିକେ ମ୍ୟୁଜିକ୍ରେ ଦେଖେଇ ଦଉଛେଁ ତମକୁ। ଦେଖୁଥ। Memories die out too hard. But we were drowning in mountains just to find the loudest seas. We sat down by the fire, knowing we couldn't ଆଜିର ଭିଡ଼ିଓରେ ଏତ୍କି ଏକା ଥିଲା। ତ ଭଲ୍ ଲାଗିଥିବା ବେଲେ ଦେଖବ, ଆର୍ ସପୋର୍ଟ ଟିକେ କର, ଯେନ୍ଟା କି ସବସ୍କ୍ରାଇବର ତ ମୋର 300। ହଁ, ଏ କାଁ ବୋଲଛି? ଲାଇକ୍ ସବସ୍କ୍ରାଇବ୍ କରିଦିଅ। ହଁ, ଲାଇକ୍ ସବସ୍କ୍ରାଇବ୍ କର। ତ ମୋର୍ 300 ସବସ୍କ୍ରାଇବର ତ ଆମର୍ ହେଲେ ନ କମ୍ପ୍ଲିଟ୍। ଆଗକେ ଯେନ୍ଟା ବଢ଼ବା, ହେନ୍ତା ଟିକେ କର। ଭିଡ଼ିଓ ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ, ଏନ୍ତା ସପୋର୍ଟ ଦଉଥିବ। ଭେଟ୍ ପଡ଼ମା ନେକ୍ସଟ ବ୍ଲଗ୍ରେ। ଟାଟା।